Hello friends, good morning. ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ଡ୍ୟୁଟି ଟାଇମ୍ ହେଇଗଲାନ, ଯିବାର ଅଛେ ମତେ ଆଜି। ନାସ୍ତା ପାନି ନୁହେଁ ହଏ, ଆଜ୍ ସୁଖା ମୁଢ଼ି ଆଉ ଚାହା ଅଛେ ମୋର୍ ଭାଗ୍ୟେ। ଆଉ ମୁଇଁ ପଲେଇ ସାରବି ବେଲେ ନା ପରଠା ଖାଇବେ। ଦେଖଉଛେଁ ଆପଣମାନଙ୍କୁ, ବନଉଛେ ମୋର୍ ବହେନ୍। ଆଜ୍ ଉଠବାରଟା ଟିକେ ଲେଟ୍ ହେଇଯାଇଛେ ଆମର୍ ତ, ଥଣ୍ଡା ନେ ଟିକେ ଜଲ୍ଦି ଉଠି ନି ପାରବାର୍, ନାସ୍ତା ପାନି ବନାବାରଟା ବି ଟିକେ ଲେଟ୍ ହେଇଯାଉଛେ। ଦାଗ୍ ହେଇଯାଇଛେ। ଆମର୍ ନିନି ମାନେ ତାକର୍ କପଡ଼ା ଇଆଡ଼େ ସିଆଡ଼େ ପୁରା ବିଖରେଇକି ରଖିଥିସନ୍ ବେଲେ, ଫିର୍ ସବୁକେ ଅଲଗେ ପକେଇଛେ ଆଉ ଚଉଁତି ଦଉଛେ ଟିକେ। ଏ ନିଶା, ଦେଖ ତ ଇଦି, ଦେଖ ଇଦି। ଦେଖଉଛେଁ ମୋର୍ ବହେନ୍ କେନ୍ତା ପରଠା ବନଉଛେ ଯେ, ପଲାବି ବେଲେ ବନାବେ, କାଏଁ କରବି କହ? ଏଟା ବନଉଛେ, ପରଠା ବନାବା। ମୁଇଁ ଚାହା ମୁଢ଼ି ଟିକେ ଖାଇଦେସି। ଏ ନିଶା। ଇଟା ଦେଖ, ମୁଢ଼ି ଖାଉଛେଁ ଆଉ ଚାହା। ସେଉ ଗାଁଠିଆ ମିକ୍ସଚର୍ କିଛି ନି ଯାଅ। କେତେ ଆଣିଥିଲୁ ଗୋ ଦୁକାନରୁ? ଏଟା ଆଜିର୍ ଥମ୍ବନେଲ୍ ହେବା ରେ ଯୁଗେଶ୍ୱରୀ। ସବିତା ତ। ଆସିଗଲା ଗୁଟେ ପରଠା। କାଲି ସୁଖା ମୁଢ଼ି ଖାଇବା ବୋଇଲେ ଆଉ ଦେଲେ ଇଟା। ଆମେ ପରଠା କେ ଏନ୍ତା ବି ଖାଏସୁଁ। ଚାହା ଥି ବତରେଇ ଦେସୁଁ ଆଉ। ମତେ ଏନ୍ତା ଖାଇଲେ ଭଲ୍ ଲାଗ୍ସି। ଚାହା ଥି ବତରେଇ ଦେଲେ ବତରି ଯିସି କି ନି, ବେଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆପଣମାନେ ଏନ୍ତା ଖାଏସନ୍ କେଁ କହେବେ, ହେଁ? ଚାହା ଥି ବତରେଇ ଦେଇଛେଁ। ବଡ଼୍ ଫ୍ୟାମିଲି ବୋଲିକିରି କପଡ଼ା ବି ବହୁତ ଜାଗା ନା ବେଲେ ଘରେ ଜାଗା ନି ହୁଏ, ସବୁ ଖାଲି କପଡ଼ା କପଡ଼ା ଥି ଭରି ଯାଇଥିସି। ହେ ଗଡରେଜ୍ ଉପରେ ଯେନ୍ ଅଛେ ଯେ କ୍ୟାରି ବ୍ୟାଗ୍ ଥି ହେଟା ମୋର୍ ମାର୍ ଶାଢ଼ୀ ମାନେ ଭରିଛୁଁ ଆଉ ପୁର୍ନା କପଡ଼ା ବି ହେ, ଆଉ ନୂଆ ଶାଢ଼ୀ ମାନେ 30-35ଟା ଶାଢ଼ୀ ହେଇଯିବା ହେ କ୍ୟାରି ବ୍ୟାଗ୍ ଥି ଅଛେ। ଇବା ଫେର୍ ଗୁଟେ ଆନିଦେଲେ ଆଦେ, ଇଟା ଖାଉଛେଁ ଆଉ। ମୁଢ଼ିଟା ନି ଖାଏନ, ପରଠା ଅଛେ ବେଲେ କାଣା ଖାଇବା ମୁଢ଼ି। ସବଜି ଫେର୍ ଆନିଦେଲେ, ପରଠା ସାଙ୍ଗେ ଖାଇ ପକାବେ। ଚାହା ଟିକେ ଟିକେ ବତରେଇକି ଖାଇବି ନି କେଁ।